ହ୍ୟାଲୋ ଏଭ୍ରିୱାନ୍, ତ ଆମେ ଆକ୍ଚୁଆଲି ଫ୍ୟାମିଲି ସବୁ ବୁଲବାର୍ ଲାଗି ଯାଉଛୁଁ, ଆର୍ ଆପଣମାନକେ ଦେଖେଇବି କେନ୍ ଜାଗାକେ ଯାଉଛୁଁ। ତ ଲାଡୁ ବି ଇନେ ଖୁସି ହେଇଯାଇଛେ, ଶ୍ରୀନୁ ତ କୁହ ନାଇଁ। ତାର୍ ସଙ୍ଗେ ସଙ୍ଗେ ନି ସେ କି ମୋର୍ ଶାଲୀ ଆର୍ ଶଳା ଦୁଇ ଲୋକକେ ଆକ୍ଚୁଆଲି ବୁଲେଇ ନଉଛେ ମୁଇଁ। ସେମାନେ ଆଇଛନ୍ କୋରାପୁଟ, ତ ତାଙ୍କେ ଟିକେ ବୁଲାବାର୍ ଲାଗି ତାଙ୍କେ ଦେଖଉଛେ ମୁଇଁ କୋରାପୁଟର ଭଲ୍ ଭଲ୍ ଜାଗା ମାନେ। ତ ଆପଣମାନକେ ବି ଦେଖେଇବି ମୁଇଁ କେନ୍ ଜାଗାକେ ଆମେ ବୁଲି ଯାଉଛୁଁ ବୋଲିକରି। ଆର୍ ଗୁଟେ ନୂଆ ଜାଗାଟା ଏଇଟା ଆପଣମାନକେ ଦେଖେଇବି, ନୂଆ ଜାଗା ଗୁଟେ ଦେଖିପାରବେ ଆପଣମାନେ। ଆଉ ବହୁତ ବଢ଼ିଆ ପ୍ଲେସ୍ ଗୁଟେ ବି। ଆଗରୁ ମୁଇଁ ଯାଇଛେଁ, ଗୁଟେ 3 ବର୍ଷ ପାଖାପାଖି ହେଇଯିବା ସେ ଜାଗାକେ ଯାଇଛେଁ। କୋରାପୁଟରେ ଯେ ଯେନ୍ ମାନେ ଅଛନ୍ ତ ସେମାନେ ଦେଖିଛନ୍ ନା, ବାହାରର ଲୋକମାନେ ଆକ୍ଚୁଆଲି ସେମାନେ ନେଇ ଦେଖବାର୍ ତା, ତ ଦେଖିପାରବେ, ବହୁତ ଭଲ୍ ଜାଗା ବି। ଆଉ ବହୁତ ଭଲ୍ ବି ଲାଗୁଛେ। ତ ସବୁ ଯାକ ପୁରା ଟାଟା ହାଇ ହାଲୋ କରିଦଉଛନ୍ ପୁରା, କେନ୍ ଜାଗାକେ ନଉଛନ୍ ବୋଲିକି ସରପ୍ରାଇଜ ସେମାନକେ ନଉଛେ ମୁଇଁ, କେନ୍ ଜାଗା ବୋଲିକରି। ତ ଇଟା ହେଲା ଷ୍ଟେସନ ରୋଡଟା, କୋରାପୁଟ ରେଲୱେ ଷ୍ଟେସନ। ତ ଆମେ ଆକ୍ଚୁଆଲି ରେଲୱେ ଷ୍ଟେସନକେ ନେଇ ଆସବାର୍, ତାର୍ ପରେ ଆଡ଼େ ଗୁଟେ ଜାଗା ଅଛେ, ବହୁତ ବଢ଼ିଆ ଜାଗା ବି, ତ ଆପଣମାନକେ ଦେଖେଇବି ଇନେ। ଆଉ ଟ୍ରେନ୍ ବି ଇନେ ଯାଉଛେ, ସବୁ ଯାକ ଖୁସି ଗଲେ, ଯାହା ହଉ ବଢ଼ିଆ ଜାଗା ଗୁଟେ ନଉଛ ବୋଲିକରି। ତ ଆକ୍ଚୁଆଲି କାଣା କି ଟିକେ ଅନ୍ଧାର ଅନ୍ଧାର ହେଇଗଲା ନା, ତ ଆପଣମାନେ ଦେଖିପାରୁଥିବେ ବହୁତ ବଢ଼ିଆ ପ୍ଲେସ୍ ଗୁଟେ ଏଇଟା। ଆଉ ଏତେ ବଢ଼ିଆ ଲାଗ୍ସି ନି ସେ ଜାଗାଟା, ବହୁତ ଖୁସି ହେଇଗଲେ ଇମାନେ ବି। ତ ଇନେ ଆମେ ଫାଷ୍ଟରେ ପଳେଇ ଆସଲୁ ନି ଆସିକି ଆର୍ ଗୁଟେ ଫଟୋ ଫଟୋ କାଢ଼ି ହେଲୁ। ମୋର୍ ଶାଲୀ ବି ବହୁତ ଖୁସି ହେଇଗଲା, ଶ୍ରୀନୁ ତ ପୁରା ଲାଜେ ଲାଜେ ହେଇଯାଉଥିଲା। ଓ ମୋର୍ ଶଲାକେ ଦେଖିଛନ୍ ପୁରା ଖୁସି ପୁରା, ସମୀର ତ ପୁରା ଖୁସି ହେଇଯାଉଥିଲା ସେ, ବଢ଼ିଆ, ବହୁତ ବଢ଼ିଆ ଜାଗା ଗୋଟେ ବୋଲିକରି। ବାକି ଟିକେ ଡଷ୍ଟ ଫଷ୍ଟ ଟିକେ ଉଡୁଥିଲା, ବାକି ବି ବହୁତ ଭଲ୍ ଲାଗଲା ଜାଗାଟା, ଆର୍ ବହୁତ ଭଲ୍ ବି ଅଛେ ଆଗର ଅପେକ୍ଷା। ଆଉ ଏଇଟା ହେଲା ଟ୍ରେନ୍ ଲାଇନ୍ ରାସ୍ତାଟା, ତ ଆମେ ବି ଟିକେ ଭିଡ଼ିଓ ଫିଡ଼ିଓ ଟିକେ ସୁଟ୍ କଲୁ, ରିଲ୍ସ ମାନେ ବି ଟିକେ ବନେଇଲୁ। ଆର୍ ଜାଗା ଓହ ଏକ ନମ୍ବର ଲାଗଲା। ଆର୍ ଜାଗା କେନ୍ତି ଲାଗଲା ଟିକେ କମେଣ୍ଟ ବି କରବେ। ଆର୍ କାଁଜେ କି ଛୋଟିଆ ରାସ୍ତା ତ ସିଆଡ଼ୁ ଲୋକମାନେ ବି ବାଇକ୍ରେ ଯିବା ଲାଗି ରେଡ଼ି ହେଇକରି ଅଛନ୍, ଟ୍ରେନ୍ ବି ଆସବାର ଅଛେ। ତ ଆମେ ଆକ୍ଚୁଆଲି ନେସିକି ଟିକେ ଅନ୍ଧାର ହେଇଗଲା ନା ବୋଲିକରି ପଳେଇ ଆସଲୁ ସେ ଜାଗାରୁ। ଆର୍ ଇ ପ୍ଲେସଟା ଦେଖିଛନ, ଏତେ ମସ୍ତ ଲାଗୁଛେ ନେସିକି। ତାପରେ ନେସିକି ସମସ୍ତେ ଫଟୋ ଫୁଟା ଟିକେ କାଢ଼ି ହେଲୁ। ଏତ୍କିରେ ବି ତାକର ମନ ପୂର୍ବା କି ମୋର୍ ଶାଲୀରଟା, ସେ କହବା ଯେ ଜୁଇଁ ଆମକେ ଟିକେ ବୁଲେଇ ବୁଲା ନିଅନ୍ ନା, ଖାଲି ଇନେ ଖାଲି ଆଇଞ୍ଚ, ଆର୍ ଖାନା ପିନା ନାଇଁ କରବୁ ନା? ଶ୍ରୀନୁ କହଲା ଯଉଁ ଯଉଁ ବୋଲିକରି। ତ ସେମାନକେ ପଳେଇ ଆସଲି ଫାଷ୍ଟ ଫୁଡ୍ ନେକେ। ଆର୍ ଚାଉମିନଟା ଆମେ ଅର୍ଡ଼ର କଲୁ। ଆର୍ ଇ ଭାଇର ଚାଉମିନ ବନାବାଟା ଦେଖିକରି ସବୁ ଲୋକ୍ ଖୁସି ହେଇଗଲୁ। ତ ଆମେ ଆକ୍ଚୁଆଲି ଅର୍ଡ଼ର କରିଥିଲୁ ତିନିଟା ଚାଉମିନ। ଆଉ ମୋର୍ ଲାଗି ତ ଜାଣିଥିବେ ଆପଣମାନେ, ମୁଇଁ ସୁପ୍ ପିଇସି ବୋଲିକରି। ତ ସେମାନକେ ଆକ୍ଚୁଆଲି ମୁଇଁ ତିନିଟା ଚାଉମିନ ମଗେଇ କରି ଦେଇଦେଲି ଖାଇବେ ବୋଲିକରି। ଟିକେ ଖଅନ୍, କୋରାପୁଟର ବହୁତ ବଢ଼ିଆ ଲାଗ୍ସି। ତ ଶାଲୀ ବି ଖୁସି, ଶଳା ବି ଖୁସି, ଇଆଡ଼େ ମାଇଝି ବି ଖୁସି, ଓ ସବୁ ଯାକ ଖୁସି। ମୁଇଁ ଇଆଡ଼େ କାଣା କରବି ଆରୁ, ମୁଇଁ ବି ମଗେଇ ଦେସି ସୁପ୍ ଗୁଟେ, ସୁପ୍ ଗୁଟେ ମଗେଇଦେଲି, ଇମାନକେ ଟିକେ ଖୁଆଇଦେଲି କେନ୍ତି କେନ୍ତି ଲାଗୁଛେ ବୋଲିକରି। ଆର୍ ଦେଖିବେ ଇମାନେ ଖାଲି କେନ୍ତି ଲାଗୁଛେ, କାଣା କହୁଛନ୍ ଇମାନେ ଶୁଣବେ ଖାଲି। ଆଉ ମୁଇଁ ଭାଇ କୁହ ନାଇଁ ଆରୁ, ଯାହା ଅଛେ ମୁଇଁ ଟିକେ ସୁପ୍ ପିଇବି, ମକେ ଏଟା ଦରକାର ନାଇଁ। ଶ୍ରୀନୁକେ ଦେଖିଦିଅନ୍ କେନ୍ତି ଲାଗୁଛେ ବେଟା, ସେ ବି ପୁରା ମସ୍ତ ହେଇକରି ଅଛେ ବୋଲୁଛେ। ଆର୍ ଏଟା ହେଲା ମୋର୍ ଶଲା। ଆକ୍ଚୁଆଲି ନେସିକି ସମସ୍ତେ ବସିକରି ଖାଇଲୁ ନାଇଁ କି ସେଟା ବହୁତ ବଢ଼ିଆ ଲାଗୁଛେ। ମୋର୍ ଶାଲୀ ବି କହୁଛେ ପୁରା ୱାଓ ମସ୍ତ ହେଇଛେ ବୋଲିକରି, ଭଲ୍ ବି ଲାଗୁଛେ, ଟେଷ୍ଟ ବି ଅଛେ ଆକ୍ଚୁଆଲି। ବହୁତ ବଢ଼ିଆ ବି ବନେସନ୍ ଭାଇ, ଆଗରୁ ବି ଆମେ ଖାଇ ଆଇସୁଁ, ଯେବେ ବି ଖାଇବୁ ଫାଷ୍ଟ ଫୁଡ୍ ବେଲେ ଏଇଟା ଇନେ ଖାଇସୁଁ। କୋରାପୁଟର ଜଗନ୍ନାଥ ମନ୍ଦିର ରୋଡରେ ଏକା ଅଛେ ଏଇଟା ଲୋକେସନଟା, ଚାଉମିନ ଦୁକାନଟା। ଆଉ ମୋର୍ ଶଲା ବି ପୁରା ଖୁସି ହଉଛେ, ବହୁତ ବଢ଼ିଆ ଲାଗୁଛେ ବୋଲିକରି। ଆକ୍ଚୁଆଲି ଖାଇବାର କଥା, ଆଉ ସୁପ୍ ବି ଟିକେ ଟିକେ ପିଇବାର କଥା ସବୁ ଯାକ। ଆର୍ ଖାନା ପିନା କରି ସାରିଲା ପରେ ନେସିକି ଆର୍ କାଣା କହିବି, ଦୁଇ ଭାଇ ବହିନ ଟିକେ ଖୁଆଖୁଇ ହଉଛନ୍। ଦେଖନ୍, ଦୁଇ ବହିନ ଟିକେ ସେ ନିଜକେ ନିଜ୍ ଟିକେ ଖୁଆଖୁଇ ହେଇଯାଉଛନ୍। କେତେ ପ୍ୟାର ଦେଖୁଛ ତ, ଏତେ ଦିନ ପରେ ସେମାନେ ମିଶିଛନ୍ ନା। ତା ପଛେ ନେସିକି ଆମେ ଗୋଟେ ପାର୍ସଲ ଧରି ଆନଲୁ। ଆର୍ ପାର୍ସଲ ଲାଗି ଜାଣିଥିବେ ତ ମୋର୍ ସାଙ୍ଗ ଜଗିଛେ ଘରେ ସେ ନେ ସେ। ଆଉ କାଁଜେ କି ସେନୁ ପାର୍ସଲ ଧରିକରି ଆମେ ସିଧା ପଳେଇ ଆସଲୁ କଲୋନୀକେ। ଆରୁ ହେଲା ପାର୍ସଲ ଦେଇଦେଲୁ ଆମର୍ ଶାରଦାକେ। ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍ ଗୋଟେ, କମେଣ୍ଟ ଗୋଟେ କରିଦେବେ।